କିଛି ନାଇଁ ହେବ। ଦେଖ, ବସନିଟା କାଣା ଯେ ମୁଇଁ ପଛେ ଦେଖାମି ଆପଣମାନଙ୍କୁ, କେଁ ଜିନିଷ୍ ସିଝା ହେଇଛି ଯେ। ହେ ଗାଇଜ୍, ଜୟ ମା ସମଲେଇ, welcome to my new vlog. ତ ଆଜିର ବ୍ଲଗ୍‌ଟା ଷ୍ଟାର୍ଟ ହଉଛି, ମାନେ ବ୍ଲଗ୍ ବୋଲବାରଟା ଟିକେ ମୋଟା ନାଇଁ ହେବା। ତ ଆଜିର ଭିଡ଼ିଓ ଷ୍ଟାର୍ଟ ହଉଛି ଆମର ଖେତୁ। ଆଉ ଆମର ଖେତ୍ ଦେଖ ହୋ, ଯେନ୍ ହିସାବରେ ଧାନ୍ ହେଇଛେ କିନି ଆମେ ଭାବି ହିଁ ନାଇଁ ଥାଇ ଯେ ହେ ହିସାବରେ ଧାନ୍ ହେଇଥିବା ବୋଲିକିରି। ହେଲେ କିନି ବହୁତ ଗୁଟେ ଜିନିଷ୍ ପ୍ରୋବ୍ଲେମଟେ ହେଇଯାଇଛେ, ବହୁତ ବଡ଼ ଜିନିଷଟେ ହେଇଯାଇଛେ। ମୁଇଁ ଆପଣମାନଙ୍କୁ ଦେଖଉଛେ ଟିକେ, ପହେଲା ତ ଧାନ୍ ଦେଖି ନଉଛେ। ଆଉ ଆପଣମାନେ ଦେଖୁଥିବେ, ଏଟା ଦେଖ, ଗୁଟେ ହୁରିଟେ ଯାଇଛେ। ହେ ହୁରିଟା କାଣା ବୋଲି ଭାବୁଥିବେ ଯେ ଆପଣମାନେ ଟିକେ ଭାବୁନ୍, ତାପରେ ମୁଇଁ କହୁଛେ। ଆଉ ଦେଖଉଛେ ମୁଇଁ କାଣା ହେଇଛେ ଯେ ଆମର ଖେତେ। ତ ଦେଖ, କେନ୍ତା ସିଧା ଯାଇଛନ୍। ତ ଚାଲୁନ୍, ମୁଇଁ ବ୍ୟାକ୍ କ୍ୟାମେରାରେ ଆପଣମାନଙ୍କୁ ସବୁ ଦେଖେଇ ନଉଛେ, ପହେଲାଟା ଟିକେ ଦେଖେଇ ନଉଛେ। ଦେଖ, ହେ ସାଇଡ଼୍‌ରେ ମାନେ ହେଟା ଦେଖୁଥିବେ, ଏଟା କାଣା ବୋଲି ଭାବୁଥିବେ। ତ ମୁଇଁ ବ୍ୟାକ୍ କ୍ୟାମେରାରେ ଆପଣମାନଙ୍କୁ ପୁରା ଦେଖେଇ ନଉଛେ। ଟିକେ ଓଲ୍ ଅଛେ ନା, ତ ମୁଇଁ ଭିତରକେ ବି ଲୁକିରି ଆପଣମାନଙ୍କୁ ଦେଖେଇ ନେଇତି। ତ ଇଆଡ଼େ ଦେଖ, ଇଏ ଗୁଟେ ଆସୁଛନ୍। ତ ଚାଲୁନ୍, ଭିଡ଼ିଓକେ ମୁଇଁ ଦେଖଉଛେ। ଦେଖ, ମୁଇଁ ଆପଣଙ୍କୁ କାଣା କହେମି, ପୁରା ଧାନ୍‌ର ଅବସ୍ଥା ଦେଖି ପୁରା ତୁମର କିନି ସେନ୍ତା ଲାଗିଯିବା ଯେନ୍ତା ହେଇଛେ ଯେ ପୁରା ପୁରି ମାନେ କିନି ବରବାଦ କରି ନେଇଛନ୍ ଧାନ୍ କି ଆମର୍। ମାନେ କି ଯେନ୍ଟା ଭାବୁଥିଲୁ ଯେ କିନି ଧାନ୍ ମାନେ କିନି ବୁନଲା ବେଲେ ଯେନ୍ଟା ନା ହେଇ ବେଲେ କିନି ଧାନ୍ ପଛେ ଦେଖଲୁ ଯେ ହେଇଥିଲା, ହେଲେ କିନି ଇହାଚିନି ହେଲା ଧାନ୍, ହେଲା ପରେ ଯେତେବେଲେ ଏନ୍ତା ହେଇଛେ କିନି ପୁରା ବାଧି ଯାଏସି। କାଁ କରବ? ଦେଖ, ପୁରା ସବୁ ର ଅବସ୍ଥା କେନ୍ ହିସାବରେ ହେଇଛେ ଦେଖ, ମାନେ କିନି ସବୁ ମାଡ଼ି ନେଇଛନ୍, ମାଡ଼ି ନେଇଛନ୍, ସବୁ ଧାନ୍ ମାନେ ଭିତରକେ ଢୁକି ଯାଇଛେ। ଆଉ ଢୁକଲା ପରେ ତୁମେ ହେଟା ଦେବ କେନ୍ ଆଡ଼ୁ କହ? ହେଟା ତ ମୁଟେ ଦେଇ ନା, ମାନେ ତୁମେ ହାତେ ଦ କି ତୁମେ ମେସିନ୍‌ରେ ଦ କି ଯେହେତୁ ଦେଲେ ବି ପାହା ମାନେ କେନ୍ତା ହିସାବରେ ପଡ଼ିଛେ ଦେଖ। ଏଟା ସବୁ ବରହା ମାନେ ଆସିଛନ୍। ଆଉ ବନପୋଡ଼ ଆସୁଛନ୍ ଯେ ବନପୋଡ଼ ଟିକେ କି କେଚକେଚା ନା କରନ୍, ବରହା ଯେନ୍ ହିସାବରେ କେଚକେଚା କରସନ୍ ଯେ। ତ ଏଇଟା ଦେଖ, ସବୁ କେନ୍ତା ହେଇଛେ ଖାଲି ଦେଖ। ଏତେ ବରବାଦ, ଏତେ ବରବାଦ ହେଇଛେ ଯେ ନା କର। ମାନେ କିନି କେହନି ବର୍ଷର ଟିକେ କମ୍ କରୁଥିଲେ, ଏସୁର କିନି ଟିକେ ବେଶୀ ହେଇଯାଇଛେ ବୋଲ ତ। ମାନେ ଯେନ୍ ବର୍ଷ ଧାନ୍ ଗୁଡ଼ା ହେବା ବୋଲୁଥିଲୁ, ଯେତେବେଲେ ବୁନିଥିଲୁ ସେ ଟାଇମ୍‌ରେ ଆମର୍ ହାତୀ ଆସିକରି ମାଡ଼ି ନେଇଥିଲେ, ଆଉ ଇହାଚିନି ବରହା ଆସିକରି। ତାପରେ ଏଟା ମୁଇଁ ପଲେଇ ଆଇଛେ ଆମର୍ ଉପର୍ ଖେତ୍‌କେ, ପୁରା ଉପର୍‌କେ ବୋଲେ କାଁ କରବ, ହେଲେ ରାସ୍ତାଘାଟ ଦେଖ, କେନ୍‌କେ ଯିମି ବଲବ କହ? ଯେନ୍ତା ହେଇଛେ ଲଟା ଆଉ ସୁଖ୍ ପୁରା ଖତରନାକ ଦିଶୁଛେ। ମାନେ କିନି ଦେହ ମୁଣ୍ଡ ଏତ୍କି ଲଟକି ନେବା ଯେ ନା କହନା। ଆଉ ଇଆଡ଼େ ଆସୁନ୍, ଆସୁନ୍, ଦେଖିନ ଧାନ୍‌ର ଅବସ୍ଥା କାଣା ହେଇଛେ ଦେଖ। ହେ ସାଇଡ୍ ଭିଲ୍ ମାନେ ସେଟା ତ ତଲେ ଥିଲା ଆମର୍ ବୋର୍ଡିଂର ସାମ୍ନାଟା, ଆଉ ହେନିଟା ଭିଲ୍ ଦେଖ। ଦିଶୁଥିବା ଦେଖ, ଫାଲ୍ ଫାଲ୍ ପଡ଼ିକରି କେନ୍ତା ହେଇଛେ। ପଡ଼ିଛେ ବେଲେ କାଣା କି ସେମାନେ ବରହା ମାନେ ମାଡ଼ିଛନ୍ କିନି, ସେଥିର୍ ଲାଗି ବୋଲିକିରି ପଡ଼ିଛେ। ଥୋଡ଼େ ନା ତାର୍ ତାର୍ ପଡ଼ବାକେ। ଆଉ ହେ ସାଇଡ୍ ଦେଖ, ଏଟା ଚିକ୍ ଚିକିମଦା ଟିକେ ଟିକେ ଦିଶୁଥିବା, ଯେନ୍ଟା କି ଏଭେନ୍ ଡରେନ୍ ଦେଇଛୁ ବୋଲ ତ, ନା ଆସନ୍ ବୋଲିକି। କାଣା କି ଏଟା ବାସ୍‌ସି କିନି, ଫଟ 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 ବାବେ ଲାଗିନି, ଟିକେ ନା ଆସନ୍ ବୋଲେ ହସି ନଉଛନ୍ ଟିକେ ଟିକେ, କାଁ କର୍ବା କହ। ଆଉ ଇଆଡ଼େ ଦେଖ, ଏଟା ଉପରୁ ଟିକେ ଦେଖି ନଉଛନ୍ ଦେଖ, ନା ଫାଲ୍ ଫାଲ୍ ମେଲା ହେଇଥିବା ଦେଖ ଖାଲି। ହେଟା ସବୁ କିନି ବରହା ମାନେ ସବୁ କିନି ଖେଲିଛନ୍, ମାତିଛନ୍ ଆଉ ପଲେଇଛନ୍ ଦେଖ। ସବୁ ହେ ସାଇଡ୍ ହେଟା ଯେନ୍ କହୁଛନ୍ ନା, ଜରି ଟିକେ ଟିକେ ଦିଆ ହେଇଛେ। ଏଟା ଦେଲେ ଟିକେ ନା ଆସନ୍ ବୋଲ ତ। ମାନେ ରସିଟା ଦିହେଁ ବାଜଲା କି ଫଟ୍ ଫଟ୍ କରୁଥିବା ବେଲେ ଟିକେ ଆବାଜ ଶୁନିକରି ନା ଆସନ୍। ତ ଚାଲୁନ୍ ଘରକେ ଯିମା, ଘରକେ ଗଲା ପରେ ଫେର୍ ଆପଣଙ୍କର ସାଙ୍ଗେ କଥା ହଉଛେଁ ଆଗକେ। ମୁଇଁ ଯେନ୍ତା ଖେତୁ ଆସଲି କି ସଭେ ଫେର୍ ପଲେଇ ଗଲେ ଜଙ୍ଗଲ ବୋଲ ତ। ମୁଇଁ ଦେଖ, ଆଜ୍ ଫେର୍ ଯାଇଛନ୍ ଜଙ୍ଗଲ, କାଲ୍ ଗୁରୁବାର ଥିଲା, କାଲ୍ ନା ଯାଇ ଲିପିଘରେ, ଆଜକା ଫେର୍ ପଲେଇ ଗଲେ ଏଟା। ଆଉ ମତେ କହେଲେ ଯେ ସାବୁର୍ ତ ରନ୍ଧା ହେଇଛେ, କିଛି ନା ରାନ୍ଧବ ବୋଇଲେ, ଝୁରି ରନ୍ଧା ହେଇଛେ ବୋଇଲେ, ଆଉ ତାର୍ ସାଙ୍ଗେ ଆଲୁ ଭଜା ହେଇଛେ, ନା ରାନ୍ଧବ କିଛି ବୋଇଲେ। ହେଲେ କିନି ମୁଇଁ ଆସଲି, ଗୁଟେ ଜିନିଷଟେ ଦେଖିଲି, ବହୁତ ଦିନ ଗଲାନ ସେଟା ଆନିକି ଥୁଆ ହେଇଛେ, କେଭେ ନା ରାନ୍ଧବା, ତ ପାଞ୍ଚି ପାଞ୍ଚି ବସିଥିଲାନ। ତ ଚାଲ ସିଝାମା ଆଉ ରାନ୍ଧମା ବୋଇଲି। ଇଆଡ଼େ ଦେଖ, ବସନିଟା କାଣା ଯେ ମୁଇଁ ପଛେ ଦେଖାମି ଆପଣମାନଙ୍କୁ କେଁ ଜିନିଷ୍ ସିଝା ହେଇଛେ ଯେ। ତ ପଛେ ଟିକେ ଦେଖଉଛେ ଆପଣମାନଙ୍କୁ, ଯେତେବେଲେ ସିଝି ସୁଝା ଯିବା କାଟବା କିନି ସେତେବେଲେ ମୁଇଁ ଦେଖାମି। ଫାଇନାଲି ସାଙ୍ଗମାନେ, ମୋର୍ ଦେଖିପାରୁଥିବେ ଏଟା କିନି କଦେଲ୍ ଯେନ୍ଟା କି ସିଝେଇଥିଲି, ଏଟା ଦେଖ ଗୁଟେ ଉଁଚଲେ ଦେଖିଛେ। ଏନ୍ତା ଗୁଟା ଗୁଟା ଆମେ ସିଝେଇ ନେସୁଁ ବୋଲ ତ, ନା ତ କିନି କାଣା ହେସି କି କାଟି କରି ସିଝାବ ବୋଲେ କିନି କଲା ହେଇଯାସି ବୋଲିକିରି ଏଟା ଗୁଟେ ମୁଇଁ ଛାଞ୍ଚି ଦେଖିଦେଲି ବୋଲ ତ, ସେ ଯେନ୍ ଆଲୁ ବେଲ୍ ଛାଞ୍ଚସନ୍ ହେତେ। ଏଟା ଏନ୍ତା ସିଝେଇ ନେଇଯାଇ, ଇହାନେ ଏଟାକେ ଉଁଚଲାମା, ତାପରେ ଭଜା ଭୁଜି କର୍ମା। ଯେନ୍ତା ସିଝଲା କିନି ମୁଇଁ ସେନ୍ତା କିନି ଏଟାକେ ଉଁଚଲେଇ ନଉଛେ। ଉଁଚଲେଇ ସାରିଲା ପରେ କେନ୍ ପ୍ରକାର ରାନ୍ଧମି ଯେ ଆପଣମାନେ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖିବେ ବୋଲେ ତ ଜାନିପାରବେ, ପୁରା ସ୍କିପ୍ ନା କରିବେ, ପୁରା ଲାଷ୍ଟ ତକ୍ ଦେଖିବେ, ପୁରା ଫୁଲ୍ ଏନ୍ଜୟ କରବେ। ତ ଚାଲୁନ୍ ଭିଡ଼ିଓକେ ଆଗକେ ପୁରା ଏନ୍ଜୟ କରୁନ୍ ଆଉ ପୁରା ଫୁଲ୍ ଲାଷ୍ଟ ତକ୍ ଦେଖୁନ୍। କଟାକଟି ସବୁ ସରିଗଲା। କଟାକଟି ସରଲା ପରେ ସବୁ ମସଲା ମସଲି ମିଶାଲା ପରେ କେନ୍ତା ଦିଶୁଛି ଟିକେ ଦେଖ। ଏଟା ହଉଛି ଆମର କଦେଲ୍, ଯେନ୍ଟା କି ମୁଇଁ ଲମ୍ବା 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 ଟିକେ ଟିକେ କାଟିନି, ଚକି ଚକି କାଟଲା ବେଲେ ଟିକେ ନା ହେଲା କତ ବାସି ରହିଥିଲା କିନି ଏତ୍କି ଦିନ ତକ୍, ବେଲେ ଟିକେ ଫିସ୍ ଫିସ୍ କରି କାଟବ ବେଲେ ନା ହଉତେ। ତ ହେଥିର୍ଲାଗି ବୋଲି ହେଟାକେ ଏନ୍ତା କାଟି ନେଇଛେ। ଆଉ ଇହାଚିନି ତ ଫ୍ରାଏ କରିନି ବେଲେ କିନି ଇହାଚିନି ତ ଭାଜି ନେମି। ଭାଜଲା ପରେ ତାର୍ ଟେଷ୍ଟଟା କେନ୍ତା ଲାଗୁଛେ କି ଜାନିଛେ ତ। ମିଶିଛେ ଚୁନା, ଚୁନା ମାନେ କିନି ଅରୁଆ ଚାଉଲର ଚୁନା ମିଶିଛେ, ଯେନ୍ଟା କି ତାପରେ ମୋର୍ ସୁରସୋ, ଲେସୁନ୍, ଜିରା, ପାତଲଘଣ୍ଟା ସବୁ ଏନ୍ତା ବଟା ହେଇକରି ପେଷ୍ଟ ବନା ହେଇଥିଲା। ତ ସବୁ କିଛି ମୁଇଁ ମିଶେଇ ନେଇଛେ। ଆଉ ଇହାଚିନି ଏଟାକେ ବନାମା। ତ ଏଟା ଆପଣଙ୍କୁ କେନ୍ତା ଦିଶୁଛେ କହ? ଏଟା ମାନେ ଏନ୍ତା ଦିଶୁଛେ କି ନି କହ? ଏଟା ଝୁରି ପୁରା ମସ୍ତ ମସ୍ତ ଝୁରି ଫିସ୍ ଫିସ୍ଟା ଛନା ହଉଛି ମୁଇଁ ତାର। ଏନ୍ତା ଦିଶୁଛେ କି ନି ଦେଖ। ପୁରା ମସ୍ତ ଦିଶୁଛେ, ମାନେ କଦେରର ମଛଲି ଏନ୍ତା ଦିଶୁଛେ ଏଟା। ଫାଇନାଲି କେନ୍ତା ଦିଶୁଛେ ଖାଲି ଦେଖ ହୋ। ଇଆଡ଼େ ଏତେ କିନି ଛାନବାରଟା ବସେ, ଏତେ ଭାଜବାରଟା ମୋର୍ ହେଇଗଲା ନା। ଇଆଡ଼େ ହେଟା ହେଇଗଲା, ଲେହେଟେ ନମା। ମାନେ କି ଏତେ ଜୁଏ ଜଲୁଛେ ଘାଏ ଘାଏ କିନି ପୁଡ଼ି ଯାଉଛେ। ଦେଖ କେନ୍ତା ପୁଡ଼ି ଯାଉଛେ। ଓ ମାଇ ଗଡ୍! ଗୁଟେ ହାତେ ମୋବାଇଲ୍ ଧରବ, ଗୁଟେ ହାତେ ସେଟା କରବ କି ନାଇଁ ହେବାର୍। ସୁଟିଂ କରମୁ ଭଲସେ ବଲବ ବେଲେ ହେଇ ହିଁ ନା ପାରବାର୍। ଷ୍ଟାଣ୍ଡ ଫ୍ୟାନ୍ କିଛି ନାଇଁ, ଷ୍ଟାଣ୍ଡ ଥିଲେ କିନି ଆରାମସେ ରଖିନେଲ ହେଇଯାତା। ହେଲେ ଷ୍ଟାଣ୍ଡ ନାଇଁ ବୋଇଲେ କାଁ କରବ? ଟିକେ ଦେଖ, ପୁଡ଼ଲା ପୁଡ଼ଲା ଏନ୍ତା ହେଇଛେ, ଲେକିନ୍ ଭଲ୍ ଲାଗ୍ବା, କ୍ରିସ୍ପି କ୍ରିସ୍ପି ଲାଗ୍ବା। ଇଟା କିନି ଟାଇମ୍ ହେଇଥିଲା ନ 12:30 କି 12 ବାକି ହେଇଥିବା ବୋଲେ, ତ ଏ ଟାଇମ୍ରେ କିନି ଲିପି ଘରେ ଏଟା ପଲେଇ ଯାଇଥିଲେ ନ କାଠୁ, ଆଉ କାଠୁ ଆସିଲା ପରେ ଦେଖ, ଏଟା ହଉଛେ ତ ଆମର ଶୁକ୍ରବାର ଦିନ ଭିଡ଼ିଓ ଜାନିଥିବେ। ତ ଆସଲା ପରେ ଭିଡ଼ିଓ ନା ବନବ ବୋଲୁଥିଲେ, ହେଲେ ଛୋଟ କ୍ଲିପ୍ ମୁଇଁ ଏଟା ଆନି ଯାଇଥିଲି। ଏ ଟାଇମ୍ରେ ତାପରେ ମଝିଆ ବିଲା ଆମର ଯାଇଥିଲା ଖରମୁଡ଼ା ମୁଢ଼ି ନେଇକରି ଆସିଥିଲା ନ, ସିଆଡ଼େ ମା ହାରା ବି କାଠ ଯାଇଥିଲେ, ମା ହାରା ସାଙ୍ଗେ ଯାଇଥିଲେ ବୋଲେ ତ। ତ ଗୁଟେ ଟାଇମ୍ରେ ସଭେ ଘରକେ ଆସିଥିଲେ। ତ ଚାଲୁନ୍, ଭିଡ଼ିଓ କେନ ଏଣ୍ଡ କରୁଛେଁ, ନେକ୍ସଟ ଭିଡ଼ିଓରେ ଫେର୍ ଆପଣଙ୍କ ସାଙ୍ଗେ।